Hello friends, welcome to my channel. ଆଉ କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ମୁଇଁ ବହୁତ ବଢ଼ିଆ ଅଛେଁ। ଆଉ ନାଇଁ, ମୁଇଁ ଆଜି ସକାଳୁ ସକାଳୁ ଟିକେ ଭିଡ଼ିଓ ବନଉଛେଁ। ଆଉ ସକାଳର କି ନାଇଁ ଏତେ ବିଜି ସ୍କେଡ୍ୟୁଲ୍ ହେଇଯାଉଛି ଯେ କି ନାଇଁ ମୁଇଁ ଭିଡ଼ିଓ ବି ଟିକେ ବନେଇ ନା ପାରବାର୍। ତ ମୁଇଁ କେତେ କାମ ସାରିଲିନ, ଆପଣମାନଙ୍କୁ ଫାର୍ଷ୍ଟ ଦେଖାମି, ଆଉ ତାହିରୁ କି ନାଇଁ କାଣା କାଣା କରମି ଯେ ଦେଖାମି ସବୁ। ତ ଦେଖୁନ୍ କି ନାଇଁ, ଇଟା କି ନାଇଁ, ମୁଇଁ ଇନୁ କି ନାଇଁ ଅରିଜିନାଲ୍ ଭଏସ୍ ଦେଇଥିଲି, ବାକି ଭଏସ୍ କ୍ଲିୟର୍ ନାଇଁ ଆସି ବୋଲେ ମୁଇଁ ଆପଣମାନଙ୍କୁ କହିଦଉଛେଁ ରେକର୍ଡ଼ କରିକିରି। ତ ଇନୁ କି ନାଇଁ ଏସି ଆମର ଯେନ୍ ଲାଗିଛେ, ତାର କି ନାଇଁ ୱେଷ୍ଟେଜ୍ ପାଣି ଯିବାର୍ ଲାଗି ସେ ପାଇପ୍‌ଟା ଆଜ୍ ତକର୍ କନେକ୍ସନ୍ କରି ନାଇଁ ଆସନ୍। ହେଇଗଲାନ 5-6 ମାସ୍, 4-5 ମାସ୍ ଖଣ୍ଡେ ହେଇଯାଇଥିବାନ, ମୋର୍ ଠିକ୍ ସେ ୟାଦ୍ ନାଇଁନ କେତେ ଟାଇମ୍ ହେଲାନ। ବାକି ଦେଖୁନ୍, ଇ ପାଇପ୍‌ଟା ସେମାନେ କନେକ୍ସନ୍ କରି ନାଇଁ ଆଇଲେ ଯେ କେତେ ହଇରାଣ ହେବାକେ ପଡୁଛେ। ଇଟା କି ନାଇଁ ପୁରା ବାଲ୍ଟିଟା ଆଣିକିରି ଥୁଉଛୁଁ, ଆଉ ପାଣିଟା ଅଲଗା, ସବୁଦିନ ଇଟା ପାଣି ଅଲଗା ଚାଲିଛେନ। ଆଉ ଇ ପାଣି କି ନାଇଁ ମୁଇଁ ନେଇକିରି କୁଲର୍‌ରେ ଦେଇଦେମି। କୁଲର୍ ଆମର୍ ଆର ଘରେ ଅଛେ କୁଲର୍, ବେଲେ ସେନୁ କି ନାଇଁ ମା ଶୁଇସନ୍। ବାକି ତାଙ୍କୁ ନା ଏସିରେ ଶୁଇବାର୍ ଲାଗି କୁହା ହଉଛେ, ବାକି ଇ ଘରେ କି ନାଇଁ ଟିକେ ଭେଣ୍ଟିଲେସନ୍ ପ୍ରୋବ୍ଲେମ୍ ଅଛେ କହିକିରି ସେ ଟିକେ ମନ୍ ନାଇଁ କରନ୍ ଶୁଇବାର୍ ଲାଗି। ଆଉ ଜହ ଗରମ ହେଲା ବେଳେ ଶୁଉଥିଲେ, ବାକି ଇହାଦେ ନାଇଁ ଶୁଇବାର୍ ନ। ଆଉ ତାପରେ କି ନାଇଁ ହେ ପାଣି ସବୁ ମୁଇଁ ଗୁଟେ ହାତେ ଅଲଗାଲି ସେ ପାଇପ୍ ବେଲେ, ସେନୁ ପାଣି ଦେଖୁନ୍ ସବୁ ପଡ଼ିଗଲା, ଫେର୍ ଡବଲ୍ କାମ୍ ହେଇଗଲା। ଆଉ ଇଟା ମୁଇଁ ପୁଛା ଆଣିକିରି ପୁଛି ଦଉଛେଁ, ସଫା କରିଦେଉଛେଁ। ତାର୍ ମାନେ ଭିଡ଼ିଓ ବନାବ କି ନାଇଁ, ଯଦି ଗୁଟେ ହାତରେ ମୋବାଇଲ୍ ଧରିକି କରବ ବୋଲେ ଡବଲ୍ କାମ୍ ହେଇଯିସି। ତ ହେଟା ନ, ଆଉ ମୁଇଁ ଅଲଗା କାମ ସବୁ ସାରି ସାରିଥିଲି ନ। ଆଉ ମୁଇଁ ସିଧା ଆପଣମାନଙ୍କୁ ଦେଖଉଛେଁ। ତାପରେ ସିଧା ଆପଣମାନଙ୍କୁ ଚାହା ବନାବାଟା ଦେଖଉଛେଁ। ଇମାନଙ୍କ ଲାଗି କି ନାଇଁ ଲାଲ୍ ଚାହା ସକାଳୁ ଅଲରେଡ଼ି ବନେଇ ସାରିଛେଁ। ଆଉ ଇଟା ରାତି ରୁଟି ଆମର ଯେନ୍ଟାକି କରାହେଇଛେ ହେଟା ନ। ଆଉ ଦେଖୁନ୍, ଚାହା ବି ରେଡ଼ି, ସେମାନେ ବି ପିଇ ସାରିଲେନ। ଆଉ ସିଧା ମୁଇଁ ଇଟା ଦେଖଉଛେଁ ଆପଣମାନଙ୍କୁ ଭଜା। ମୁଇଁ ଇଟା ଗୁଟେ ନୂଆ ଷ୍ଟାଇଲ୍‌ରେ ବନେଇଛେଁ। ଆପଣମାନେ କେବେ ବନେଇଥିବେ କି ନାଇଁ କେଜାନେ, ମୁଇଁ ତ ଇଟା ଫାର୍ଷ୍ଟ ଟାଇମ୍ ବନଉଛେଁ। ଏନ୍ତି କଲେ ଭଲ୍ ଲାଗ୍ବା କହିକିରି ମୁଇଁ ବନେଇଛେଁ। ବାକି କି ନାଇଁ ବିଗିଡ଼ି ଗଲା, ଫେର୍ ବି କହିଦଉଛେଁ କାଣା ବିଗିଡ଼ଲା ଆଉ କାଣା କଲେ ଠିକ୍ ହେବା ଯେ। ତ ଇଟା କି ନାଇଁ କଦଳୀ ଆଉ କଞ୍ଚା କଦଳୀ ଆଉ ଆଳୁ ଛୋଟ ଛୋଟ କାଟିକିରି, କଞ୍ଚା କଦଳୀ କମ୍ ଥିଲେ କି ନାଇଁ ଆପଣମାନେ ଏନ୍ତି ବନେଇକିରି ଖାଇପାରବେ। ଭଜା କରିକିରି କଞ୍ଚା କଦଳୀ ଆଉ ଆଳୁକେ ଛୋଟ ଛୋଟ କାଟିଦେବେ ଆଉ ପିଆଜ ଏଇଟା ଟିକେ ଲାଲ୍ ହେଲା ପରେ, ମାନେ ଯେମିତି ତେଲ, ଲୁଣ, ହଳଦୀ, ସୋରିଷ ଫୁଟାବେ, ପୁରା ହେନ୍ତି କରବେ। ଆଉ ଏମିତି ଆଳୁ ଭାଜସନ୍ କି ନାଇଁ ଭାଜିଦେବେ। ବାକି ମୁଇଁ କି ନାଇଁ ଜହ ଢାପିଦେଲି ବେଲେ ସିଝିକିରି ସେଟା ପୁରା ବେଦ୍ର ବାଦ୍ର ହେଇଗଲା। ତ ଆପଣମାନେ କାଁ କରିବେ, ଯେମିତି ଆଳୁ ଭାଜନ୍, କଦଳୀ ଯେହେତୁ ଟିକେ ଅଧିକା ଟାଇମ୍ ହେବା, ମାନେ କମ୍ ଟାଇମ୍, ଅଧିକା ଟାଇମ୍ ମାନେ କମ୍, ସରି ଭୁଲ କହିଲି, କମ୍ ଟାଇମ୍‌ରେ ସିଝିଯିବା। ତ ସେଥିଲାଗି ଆପଣମାନେ କି ନାଇଁ, ଥରେ ମାନେ ଘାଣ୍ଟି ସାରିଲା ପରେ, ଢାପିକିରି ଥରେ ଘାଣ୍ଟି ଦେଲା ପରେ ନାଇଁ ଢାପଲେ ବି ହେବା। ଆଉ ମିଡ଼ିୟମ୍ ରୋଷେଇ ଆଞ୍ଚ କରି କରି କି ନାଇଁ କଦଳୀ ଆଉ ଆଳୁକେ ପୁରା ଲାଲ୍ କରିକିରି ଭାଜିଦେବେ। ଆଉ ଯେହେତୁ ପୁରା ବେଦ୍ର ହେଇଯାଇଥିଲା ବୋଲି ଆପଣମାନଙ୍କୁ ମୁଇଁ ନାଇଁ ଦେଖାଲି କେନ୍ତା ଦିଶୁଥିଲା ଯେ। ଆପଣମାନେ ଥରେ ଏମିତି ଟ୍ରାଏ କରି ଦେଖିବେ ଆଉ ଭଲ୍ ଲାଗଲା କି ନାଇଁ ଯେ ବି ମତେ କମେଣ୍ଟ ସେକ୍ସନରେ ବତାବେ। ତାପରେ ମୁଇଁ ଆପଣମାନଙ୍କୁ ଦେଖଉଛେ ମୁଇଁ ସୁଜି ହାଲୁଆ କେନ୍ତା ବନାସି ଯେ। ଆଉ ଇଟା କି ନାଇଁ ସୁଜି ରିଫାଇନ୍ ତେଲ ଦେଇକିରି ମୁଇଁ ସୁଜି ଭାଜି ଦଉଛେ। ଯେନ୍ ମାନେ ଘିଅ ଖାଉଛନ୍ କି ନାଇଁ ଘିଅ ଦେଇକିରି ଭାଜିବେ, ଭଲ୍ ଲାଗ୍ବା, ବଢ଼ିଆ ସ୍ମେଲ୍ ଆଏସି। ବାକି ମୁଇଁ ଇଟା କି ନାଇଁ ତେଲରେ ଦେଇକିରି, ରିଫାଇନ୍ ତେଲ ଦେଇକିରି ସୁଜି ପୁରା ଇଟା ଭାଜି ଦଉଛେ ଲାଲ୍ କରିକିରି। ଆଉ ଇଟା ସୁଜି କି ନାଇଁ ପିସ୍ ପିସ୍ କରି କାଟଲା ବାଗିରଟା କରମି। ସୁଜି ଖିରି ବାଗିର୍ ନାଇଁ କରେ, ସେଟା ତିଖ୍ରି ବାଗିର୍, ମାନେ ପିସ୍ ପିସ୍ ହେଲା ବାଗିର୍ କରମି। ତ ପୁରା ସୁଜିକେ ଲାଲ୍ ପୁରା ଭାଜିଦେମି। ଆଉ ତାହେରୁ କି ନାଇଁ ପୁରା ଲାଲ୍ ହେଲା ପରେ ପାଣି ଦେମି। ମୁଇଁ ପୁରା ପ୍ଲେନ୍, ଯେନ୍ଟା କି ଘରେ କିଛି ନାଇଁ ଥିଲା, ମାନେ ଥିଲା ପିସ୍ତା ବାଦାମ ଥିଲା, ବାକି ମୁଇଁ ପିସ୍ତା ବାଦାମ ନାଇଁ ଦେଇ ଆଉ ସୋଜ୍ କରିଥିଲି। ତ ମୁଇଁ ଇନୁ ଦେଇଦେମି ପାଣି। ପାଣି ଦେଇ ସାରିଲା ପରେ କିନି ଏଇଟା ଫୁଟବାର୍ ଲାଗି ଦେବି। ଆଉ ମିଡ଼ିୟମ୍ ଆଞ୍ଚରେ କାଁ କରମି, ଏଇଟା ସିଝବାର୍ ଲାଗି ଟିକେ ଟାଇମ୍ ଦେବି। ଆଉ ଟିକେ ଜଷ୍ଟ ସାଙ୍ଗେ, ମାନେ ବେଶୀ ଟାଇମ୍ ନାଇଁ ରଖିବେ ବୋଲେ ପାଣି ବେଶୀ ଫୁଟବାର୍ ଲାଗି ନାଇଁ ଦେବେ। ଆଉ ଇନୁ ମୁଇଁ ଦେଇଦେମି ଅମୁଲ। ଆପଣମାନଙ୍କ ପାଖରେ କ୍ଷୀର ଅଛି ବୋଇଲେ କ୍ଷୀର ବି ଦେଇଦେବେ। ଆଉ ସରଟା ନାଇଁ ତ କ୍ଷୀରର ସରଟା କି ନାଇଁ ପୁରା ଦେଇଦେବେ ଆଉ ପୁରା ଘାଣ୍ଟି ଘାଣ୍ଟି ଦେବେ ବୋଇଲେ କିନି ଆଉ ଟେଷ୍ଟ ଲାଗ୍ସି। ତ ଏନ୍ତି କରବେ, ଥରେ ଟ୍ରାଏ କରି ଦେଖିବେ। ମୁଇଁ ଏନ୍ତି କରି ବନାସି, ଆପଣମାନେ କେନ୍ତି ବନାସନ୍ ଯେ ବି ବତାବେ। ଆଉ ଏନ୍ତି କଲେ କିନି ତାର୍ ଟେଷ୍ଟଟା ବହୁତ ବଢ଼ିଆ ଆଏସି। ତ ତାପରେ ଏନ୍ତି କରବି, କରି ସାରିଲା ପରେ କି ନାଇଁ ମିଡ଼ିୟମରୁ ସିମ୍ ଆଞ୍ଚ କରିଦେଇଛେଁ ଆଉ ତାକୁ ସିଝବାର୍ ଲାଗି ଦେବି। ସିଝିଗଲା ପରେ ଦେଖୁନ୍ ଏନ୍ତି ହେଇଗଲା। ଆଉ ସୁଜିଟା ଯେହେତୁ ଫୁଲସି, ତ ତାର୍ କଲର୍ ବି ଧୀରେ ଧୀରେ ମାନେ ଅତି ବ୍ରାଉନ୍ ନାଇଁ ହେଇକିରି ଟେଷ୍ଟ ବି, କଞ୍ଚାର ବାସ୍ନା ବି ନାଇଁ ଆସେ ଆଉ ଟେଷ୍ଟ ବି ଭଲ୍ ଲାଗ୍ବା, କ୍ଷୀରର ବାସ୍ନା ଆସ୍ବା, ହେଥିର୍ ଲାଗି। ତ ତାପରେ ଦେଖୁନ୍, ଇନୁ ମୁଇଁ ଚିନି ଦେଇ ଦେଇଛେଁ, ଆଉ ଚିନି ଜାଣିକିରି ଦେବେ ଆପଣମାନଙ୍କୁ ଯେତ୍କି ଦରକାର୍। ତାପରେ ଇନୁ ମୁଇଁ ଦେଇଦେମି ଲୁଣ। ଲୁଣ ଦେଇ ସାରିଲା ପରେ, ଲୁଣ ଦେଲେ କାଣା ହେବା କି ଟେଷ୍ଟଟା ତାର୍ ଅଧିକା ହେସି। ତ ଦେଖୁନ୍, ଇନୁ ମୁଇଁ ଆଉ ଗୁଟେ ଆପଣମାନଙ୍କ ସାଙ୍ଗରେ ଟିପ୍ସ ବି ସେୟାର କରିଦଉଛେଁ। ଇନୁ କି ନାଇଁ ମୁଇଁ ଆମର୍ ଚିନିରେ ଆମେ ଲବଙ୍ଗ ଦେଇଛୁଁ। ଲବଙ୍ଗର ବାସ୍ନା ଲାଗି ସେନୁ ପିମ୍ପୁଡ଼ି ନାଇଁ ହୁଅନ୍ କହିକିରି ଇଟା ମୋର୍ ନଣନ୍ଦ ବତେଇ ଦେଇଥିଲେ। ଆଉ ଏକ୍ଚୁଆଲି ବି ସେନୁ ପିମ୍ପୁଡ଼ି ନାଇଁ ହେବାର୍, ଲବଙ୍ଗ ବହୁତଟେ ଦେଇ ଦେଇଛୁଁ ବେଲେ। ଆଉ ସେଟା ଚିନି ଡବାରୁ ମୁଇଁ ଚିନି ପକେଇ ଦଉଥିଲି ବେଲେ କି ନାଇଁ ଲବଙ୍ଗ ପଡ଼ିଗଲା ଯେ ହେଟା ଅଲଗେଇ ଦେଲି। ଆଉ ଆପଣମାନେ ତାପରେ ଲୁଣ ଦେଖୁନ୍ ଦେଇଦେଲି। ଲୁଣ ଦେଇ ସାରିଲା ପରେ ପୁରା ଭଲ୍ କରି ଘାଣ୍ଟି ଦେବେ ଆଉ ପୁରା ମସ୍ତ ହେଇଯିବା, ପୁରା ବଢ଼ିଆ ସେ। ପୁରା ଆଉ ଟିକେ ଘାଣ୍ଟି ଦେଲେ ବି, ଘାଣ୍ଟିବେ ମାନେ ପୁରା ନାଇଁ ଲଟକେ। ଏକରେ ତ ତେଲ ଦିଆ ହେଇଛେ ଯେ ନାଇଁ ଲଟକେ, ଆଉ ଘାଣ୍ଟି ଦେଲା ପରେ କି ନାଇଁ ସେଟା ପୁରା, କାଁ କହନ୍ କି, ପୁରା ଥଣ୍ଡା ହେଇଗଲା ପରେ ପୁରା ବସିଯିବା। ଆଉ ଇନୁ ମୁଇଁ ଦେଇ ଦଉଛେଁ ଗୋଲମରିଚ ଗୁଣ୍ଡ, ଯେନ୍ଟା କି ଏସିଡ୍ ନାଇଁ କରେ ସୁଜିଟା। ମାନେ ଆମର୍ ମାନଙ୍କୁ ସୁଜି ଟିକେ ଏସିଡ୍ କରିଦେସି କି ନାଇଁ, ବେଲେ ଇଟା ଯଦି ସୁଜି କି ସିମେଇ ବନାଲା ବେଳେ ଯଦି ଗୋଲମରିଚ ଗୁଣ୍ଡ ଟିକେ ପକେଇଦେବେ, ତ ଛେଚିକିରି ଦେଲେ କି ନାଇଁ ବେଶୀ ବାସ୍ନା ହେବା ଆଉ ବଢ଼ିଆ ଟେଷ୍ଟ ଲାଗ୍ବା। ବାକି କି ନାଇଁ ଆମେ ଯେହେତୁ ଇନୁ ଲାଲ୍ ଚାହା ମାନେ ସବୁଦିନ ପିଉସନ୍, ହେଥିର୍ ଲାଗି ଗୋଲମରିଚ ଗୁଣ୍ଡ କରି ରଖା ହେଇସି। ତ ରେଡ଼ି ହେଇଗଲା ଆମର୍ ସୁଜି ହାଲୁଆ। କେନ୍ତା ଲାଗଲା ଯେ ବତାବେ, ଭଲ୍ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। ରଖୁଛେଁ, ଦେଖାମା ନେକ୍ସଟ ଭିଡ଼ିଓରେ। Thank you.